ଲାଲ୍ ଭାଜି ଶାଗ୍ ଖାଏବାର୍ ଲାଗି ବହୁତ ବଢ଼ିଆ ଲାଗ୍ସି, କିନ୍ତୁ ତାର୍ ସିମ୍ପଲ୍ ରେସିପି ଯଦି ଆମେ ଜାନିଥିମା ନା, ତ ଆମକେ ବହୁତ ଇଜି ଲାଗ୍ସି। ତ ଆଜି ମୁଇଁ ଆପଣଙ୍କର୍ ଲାଗି ନେଇକରି ଆସିଛେଁ ଲାଲ୍ ଭାଜି ଶାଗର ସିମ୍ପଲ୍ ରେସିପି, ଯେନ୍ଟାକି କି ଖାଏବାର୍ ଲାଗି ବହୁତ ସୁଆଦିଆ ଲାଗ୍ବା ଆଉ କମ୍ ଟାଇମରେ ଆପଣ ଲାଲ୍ ଭାଜି ଶାଗକେ ବି ବନେଇକରି ଖାଇପାରବେ। ତ ନମସ୍କାର, ମୁଇଁ ସଙ୍ଗୀତା, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ରେସିପି ଆମେ ଷ୍ଟାର୍ଟ କର୍ମା। ତ ଇନେ ମୁଇଁ ଲାଲ୍ ଭାଜି ଶାଗକେ ନେଇଛେଁ, ତାକେ ଭଲ୍ ଭାବେ ଧୁଇ ଦେଇଛେଁ। ଆପଣ ଶାଗକେ ବନାବାର୍ ଆଗରୁ ଆପଣ ତାକେ ଭଲ୍ ଭାବେ ଧୁଇ ଦେବେ, ତାର୍ ବାଦ୍ ହିଁ ଆପଣ କାଟବେ, ମାନେ ଧୁଇ କରି ହିଁ ଆପଣ ଶାଗକେ କାଟବେ। ତ ଇନେ ଦେଖିପାରୁଥିବେ, ମୁଇଁ ଧୁଇ କରି ମୁଇଁ ଆନି ଆଇଛେଁ। ଆଉ ମୁଇଁ ଇନେ ତାର୍ ଡାଙ୍ଗ ସହିତ ନଉଛେଁ। ଯଦି ଆପଣ ଚାହେଁବେ ବେଲେ ଖାଲି ଶାଗକେ ବି ଆପଣ ନେଇପାରବେ, କିନ୍ତୁ ଇନେ ମୁଇଁ ଡାଙ୍ଗଟା ନଉଛେଁ, ଏଥିଲାଗି ଡାଙ୍ଗ ପୁରା କଏଁଲି ଅଛେ, ତ ମୁଇଁ ଡାଙ୍ଗ ସହିତ ହିଁ ଶାଗକେ ନଉଛେଁ। ତ ଏବେ ଆମେ ତାର୍ କଟିଂ କରିଦେମା। ତ ଇନେ ଆପଣ ଜାନିଥାଉନ୍, ଶାଗକେ ଆପଣ ଧୁଇ କରି ହିଁ କାଟବେ। ଆଉ ଇନେ ଦେଖିପାରୁଥିବେ, ମୁଇଁ କାଟି କରି ଆନି ଆଇଛେଁ। ଆଉ ଇନେ ଆପଣ ଦେଖିପାରୁଥିବେ, ଶାଗକେ ମୁଇଁ ପୁରାପୁରି ଛୋଟ ଛୋଟ କାଟି କରି ରଖିଦେଇଛେଁ। ଛୋଟ ଛୋଟ କାଟବେ ହେଲେ କାଣା ହେବା କି ଆମେ ଯେତେବେଲେ ଶାଗଟା ବନାମା ନା, ସେଟା ବହୁତ ଜଲଦି ସିଝି ଯିବା। ତ ଶାଗଟା ସେନ୍ତା ହିଁ ବେଶୀ ଟାଇମ୍ ନି ଲାଗେ, ବହୁତ ଜଲଦି ସିଝି ଯିସି। ଫିର୍ ବି ମୁଇଁ ଇନେ ଛୋଟ ଛୋଟ କାଟି କରି ଇନେ ରେଡି କରିଛେଁ। ତ ଏବେ ଆମେ ବନାବାର ଶୁରୁ କର୍ମା। ତ ଶାଗକେ ବନାବାର ଲାଗି ଗ୍ୟାସରେ ଗୋଟେ କଢ଼େଇଟେ ବସେଇ ଦେଇଛେଁ, ସେଥିରେ ରିଫାଇନ ତେଲ 2 ଚାମଚ ମୁଇଁ ଇନେ ଏଡ୍ କରିଦେବି। ଆପଣ ଯଦି ଚାହିଁବେ ବେଲେ ସୋରଷ ତେଲରେ ବି ଆପଣ ଇ ଶାଗକେ ବନେଇ କରି ଖାଇ ପାରବେ। ସୋରଷ ତେଲରେ ବି ବହୁତ ବଢ଼ିଆ ଲାଗ୍ସି। ତ ଆଜି ମୁଇଁ ଶାଗରେ ବଡ଼ି ମିଶାବି, ତ ବଡ଼ିକେ ଆମେ ପହେଲା ଭାଜି ଦେମା। ତ ବଡ଼ିକେ ଆମେ ହାଲକା କଲର୍ ଚେଞ୍ଜ ହେବାର ଯାଏ ଆମେ ତାକେ ଭାଜମା। ଗ୍ୟାସକେ ଆମେ ମିଡିୟମରେ ରଖିଦେମା ଆଉ ବଡ଼ିକେ ଆମେ ଭାଜି ଦେମା। ତ ଇନେ ଦେଖିପାରୁଥିବେ, ବଡ଼ି ଆମର ଭାଜି କରି ରେଡି ହେଇଯାଇଛେ। ଏବେ ମୁଇଁ ଗୋଟେ ପ୍ଲେଟରେ କାଢ଼ିଦେବି। ଏବେ ଆମେ ସେଇ ତେଲରେ ସୋରଷ ଅଧା ଚାମଚ ଇନେ ଏଡ୍ କରିଦେବି। ତାର୍ ସାଙ୍ଗେ ମୁଇଁ ଇନେ ଜିରା ଅଧା ଚାମଚ ଇନେ ଏଡ୍ କରିଦେବି। ଜିରା ଆଉ ସୋରଷ ଦୁଇଟାକେ ଆପଣ ଦେଇକରି ଆପଣ ବନାବେ ଶାଗଟା, ଦେଖିବେ ବହୁତ ବଢ଼ିଆ ଲାଗ୍ବା। ଆପଣ ଯଦି ଚାହିଁବେ ବେଲେ ଇ ଜାଗାରେ ଆପଣ ପଞ୍ଚଫୁଟନ ବି ଏଡ୍ କରିପାରବେ। ଇନେ ଯେତେବେଲେ ସୋରଷ ଆଉ ଜିରାଟା ଭଲ୍ ଭାବେ ଫୁଟିଯିବା ନା, ସେଥିରେ ଆମେ ଏଡ୍ କରିଦେମା ଲେସୁନ। ଇନେ ଲେସୁନ ମୁଇଁ 8ରୁ 10ଟା କଲି ନେଇଥିଲି, ତାକେ ଛୋଟ ଛୋଟ ଆକାରରେ କାଟି ଦେଇଛେଁ। ଏବେ ତାର୍ ସାଙ୍ଗେ ମୁଇଁ ଦେଇଦେବି କଞ୍ଚା ଲଙ୍କା ଦୁଇଟା, ତାକେ ବି ଛୋଟ ଛୋଟ ଆକାରରେ କାଟି ଦେଇଛେଁ। ଏବେ ଆମେ ଲେସୁନ ଆଉ କଞ୍ଚା ଲଙ୍କାକେ ଆମେ ଭଲ୍ ଭାବେ ବ୍ରାଉନ ହେବାର ଯାଏ ଆମେ ତାକେ ଭାଜି ଦେମା। ତ ଇନେ ଦେଖିପାରୁଥିବେ, ମୁଇଁ ବ୍ରାଉନ ହେବାର ଯାଏ ଭାଜି ଦଉଛେଁ। ଗ୍ୟାସର ଆଁଚଟାକେ ମୁଇଁ ମିଡିୟମରେ ରଖିଛେଁ। ତାର୍ ସାଙ୍ଗେ ମୁଇଁ ହିଙ୍ଗ 2 ପିଞ୍ଚ ଇନେ ଏଡ୍ କରିଦେବି। ଆଉ ଇନେ ମୁଇଁ ବାଇଗଣ ଗୋଟେକେ ଛୋଟ ଛୋଟ କାଟି କରି ରଖିଥିଲି, ତାକେ ବି ଇନେ ଏଡ୍ କରିଦେବି। ବାଇଗଣ ଦେବାର ଦ୍ୱାରା ଆମର ଶାଗଟା ନା ବହୁତ ଟେଷ୍ଟି ବନବା, ତ ଆପଣ ବାଇଗଣକେ ଜରୁର ଏଡ୍ କରବେ। ବାଇଗଣ ସାଙ୍ଗେ ଆପଣ ମାଖନ ବି ଏଡ୍ କରିପାରବେ, ମାଖନ ବି ଦେବେ ନା ବହୁତ ବଢ଼ିଆ ଲାଗ୍ସି। ଆଉ ଆପଣ ତ ଜାନିଥିବେ, ଲାଲ ଶାଗ ଆମର ଲାଗି କେତେ ଫାଇଦା କରସି। ଆଉ ଆପଣ ତ ସମସ୍ତେ ଜାନିଥିବେ, ଏଥିରେ ଭରପୁର ମାତ୍ରାରେ ଭିଟାମିନ୍ A, vitamin C ଆଉ ଭିଟାମିନ୍ K ଥିସି। ଆଉ ଭିଟାମିନ୍ A ଆଉ C ଦ୍ୱାରା ଆମର ଆଖିର ସବୁ ପ୍ରୋବ୍ଲେମ୍ ବି ଦୂର ହେଇଥିସି। ତ ଆପଣ ଯଦି ଲାଲ ଭାଜି ଶାଗକେ ଆପଣ ଡେଲି ଯଦି ନେଇ ପାରୁଛନ୍, ତ ବହୁତ ଫାଇଦା କରବା। ତ ଇନେ ଆପଣ ଦେଖିପାରୁଥିବେ, ବାଇଗଣ ବି ଆମର ଭଲ ଭାବେ ଭାଜି କରି ରେଡି ହେଇଯାଇଛେ, ତାର କଲର୍ ବି ଚେଞ୍ଜ ହେଇଯାଇଛେ। ଏବେ ଇ ଷ୍ଟେଜରେ ଆମେ ଶାଗକେ ଇନେ ଏଡ୍ କରିଦେମା। ଯେତେବେଲେ ବାଇଗଣ ଭଲ ଭାବେ ଭାଜି ହେବା ନା, ସେତେବେଲେ ଆପଣ ଶାଗଟାକେ ଏଡ୍ କରବେ। ଏଥିରେ ସ୍ୱାଦ ଅନୁସାରେ ଆପଣ ନୁନ୍ ଏଡ୍ କରିଦେବେ। ଆଉ ନୁନ୍ ଆପଣ କମ୍ ନେଇଥିବେ, କାଏଁଯେ କି ଆମର ଶାଗ ଯେତେବେଲେ ବନିକରି ରେଡି ହେବା, ସେଟା କମ୍ ହେଇଯିସି। ଆଉ ଇନେ ମୁଇଁ ଦୁଇଟା ମିଡିୟମ ସାଇଜର ଟମାଟରକେ ଛୋଟ ଛୋଟ କାଟିକରି ଏଥିରେ ଏଡ୍ କରିଦେବି। ତାର ସାଙ୍ଗେ ଆମେ ଯେନ୍ ବରି ଭାଜି କରି ରଖିଥିଲା, ସେଟା ବି ଏଥିରେ ଏଡ୍ କରିଦେମା, ତାକି ଆମର ଯେନ୍ ବରି ବି ଶାଗ ସାଙ୍ଗେ ଭାଜି ହେଇକରି ସେଟା ସ୍ମୁଥ ହେଇଯିବା। ତ ଇନେ ଭଲ ଭାବେ ମୁଇଁ ମିଶେଇ ଦେବି, ଟିକେ ଭଲ ଭାବେ ଗୋଲେଇ ଦେବି। ଗୋଲେଇ ସାରିଲା ବାଦ ମୁଇଁ ତାକେ କଭର କରିଦେବି। ସାଙ୍ଗମାନେ, ମୋର୍ ପ୍ରୋସେସରେ ଯଦି ଆପଣ ଲାଲ ଭାଜି ଶାଗକେ ଯଦି ବନାବେ ନା, ଦେଖବେ ବହୁତ ବଢ଼ିଆ ଲାଗବା। ଆପଣ ସବୁବେଲେ ଏନ୍ତା ବନେଇକରି ଖାଇବେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଭାଜି ଦେଇଛେଁ। ଏବେ ମୁଇଁ ତାକେ କଭର କରିଦେବି। କଭର କରିକରି ତାକେ ଆମେ ସିଝାବାର୍ ଲାଗି ଛାଡ଼ିଦେମା। ତ ଇନେ ମୁଇଁ 5 ମିନିଟ୍ ବାଦ ଦେଖଉଛେ, ଆଉ ଇନେ ଦେଖିପାରୁଥିବେ, ଶାଗ ଆମର କେତେ କମି ଯାଇଛେ। ତ ଆପଣ ନୁନ୍‌କେ ଦେଖିକରି ୟୁଜ୍ କରବେ। ଯଦି ଆପଣ ଚାହିଁବେ ବେଲେ ନୁନ୍‌କେ ଆପଣ ଇ ଷ୍ଟେଜରେ ଆପଣ ଏଡ୍ କରିପାରବେ। ଯେତେବେଲେ ଶାଗ ନରମି ଯିବା ନା, ସେଟା ଯେତେବେଲେ କମ୍ ହେଇଯିବା, ସେତେବେଲେ ଆପଣ ନୁନ୍‌ଟାକେ ଏଡ୍ କରବେ। ତ ଇନେ ମୁଇଁ କଭର କରିଦେଇଥିଲି, କଭର କରିକରି ଆଉ 2 ମିନିଟ୍ ମୁଇଁ ତାକେ ସିଝବାର୍ ଲାଗି ଛାଡ଼ି ଦେଇଥିଲି। ଆଉ ଇନେ ଆପଣ ଦେଖିପାରୁଥିବେ, ଟମାଟର ଆମର ପୁରାପୁରି ସ୍ମୁଥ ହେଇଯାଇଛେ। ଏବେ ମୁଇଁ ଟିକେ ମାନେ ପାତିଆରେ ଭଲ୍ ଭାବେ ଟିକେ ତାକେ ଦବେଇ ଦେବି, ତାକି ଆମର ଯେନ୍ ଟମାଟର ଅଛେ ସେଟା ଭଲ୍ ଭାବେ ମିକ୍ସ ହେଇଯିବା ଶାଗ ସାଙ୍ଗେ। ଆଉ ବଡ଼ିକେ ମୁଇଁ ନି ଭାଙ୍ଗବାର୍, ସେଟା ଗୋଟା ଗୋଟା ରଖୁଛେଁ। ଗୋଟା ଗୋଟା ଥିଲେ ବି ବହୁତ ବଢ଼ିଆ ଲାଗ୍ସି। ଆଉ ଇନେ ଆପଣ ଦେଖିପାରୁଥିବେ, ଶାଗର ଯେନ୍ ପାଣି ଥିଲା ସେଟା ଭଲ୍ ଭାବେ ଶୁଖି ଯାଇଛେ। ତ ଇନେ ଆମର ଶାଗ ବି ଭଲ୍ ଭାବେ ହେଇଯାଇଛେ। ତାର ଉପରେ ମୁଇଁ ଇନେ ଧନିଆ ପତର ଟିକେ ଆଡ୍ କରିଦେବି। ଧନିଆ ପତର ଦେବାର ଦ୍ୱାରା ବହୁତ ଟେଷ୍ଟି ଲାଗ୍ସି ଆମର ଯେନ୍ ଶାଗ ବନାମା। ଆଉ ଇନେ ଟିକେ ଭଲ୍ ଭାବେ ମିକ୍ସ କରିଦେବି। ଆଉ ଇନେ ଆମର ଶାଗ ବି ପୁରାପୁରି ରେଡି ହେଇଯାଇଛେ। ଏବେ ମୁଇଁ ଗ୍ୟାସ୍‌କେ ବନ୍ଦ କରିଦେବି ଆଉ ତାକେ ସର୍ଭ କରିଦେବି ଗୋଟେ ପ୍ଲେଟ୍‌ରେ। ଇଟାକେ ଆପଣ ଗରମ ଗରମ ଭାତ ସାଙ୍ଗେ ଖାଇବେ କି ଆପଣ ପଖାଲ ସାଙ୍ଗେ ଖାଇବେ। ଖରା ମାସ ଆସିଗଲାନ, ତ ପଖାଲ ସାଙ୍ଗେ ଆମର ଶାଗ ଆଉ ଆଲୁ ଭଜା ଖାଇବେ, ବହୁତ ଟେଷ୍ଟି ଲାଗ୍ସି। ତ ଆଜିର ରେସିପି ସରିଯାଇଛେ। ଆଶା କରୁଛେଁ ଭଲ୍ ଲାଗିଥିବା। ବହୁତ ଟେଷ୍ଟି ରେସିପି ମୁଇଁ ନେଇକରି ଆସିଥିଲି ଆଉ ବହୁତ ଫାଇଦା ବି କରସି। ତ ଆପଣ ଜରୁର ଟ୍ରାଏ କରବେ। ତ ଆଜି ରହେଲି, ଫିର୍ ମିଲମା ଗୋଟେ ନୂଆ ଭିଡିଓ ସାଙ୍ଗେ। ରହେଲି, ବାଏ ବାଏ।